ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ ଗୁଟେ ଆଇଟମଟେ ବନା ହଉଛେ, ଖାଇବାର ଆଇଟମଟେ। ଆଉ ଇଟାକେ କହେସନ୍ ମିନି କଚୋଡ଼ି। ଆଉ ଇଟା ଦେଖୁନ୍, ଇଟା ହଉଛେ ମସଲା। ସେ କଚୋଡ଼ି ଭିତରେ ଯେନ୍ ମସଲାକେ ଭରା ହେସି, ସେଟା ହଉଛେ ସେ ମସଲା। କଚୋଡ଼ିକେ ଗୁଲ ଗୁଲ କରି କରି ସେ ଭିତରେ ସେ ମସଲାକେ ଭରା ଯାଏସି। ସେଟା ଦେଖି ପାରୁଥିବେ କେନ୍ତା କରି କରୁଛନ୍ ଯେ। ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ଇଟା ହଉଛେ ମିନି କଚୋଡ଼ି। ଏତ୍କିଟେ ରଖା ହେଇଛେ, ଗୁଟେ ପରାଟ ମୋର୍ ସାମନାରେ ରଖା ହେଇଛେ। ଆଉ ଇତାର ଭିତରୁ ମୁଇଁ ଜଷ୍ଟ ଗୁଟେ ଗୁଟେ ପିସ୍ ବାହାର କରୁଛେଁ ଏବେକା ଆଉ ଖାଇବାର୍ ଲାଗି। ତ ମୁଇଁ ଦେଖଉଛେଁ ଆପଣମାନକେ, ଜଷ୍ଟ ୱେଟ୍। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ମିନି କଚୋଡ଼ି ଇଟା ରଖା ହେଇଛେ ଗୁଟେ ପରାଟ ମୋର୍ ସାମନାରେ। ଆଉ ଇଥିରୁ ମୁଇଁ ଗୁଟେ ଖାଲି ବାହାର କରୁଛେଁ। ଏ ଯେ ଦେଖୁନ୍, ପୁରା ଗରମ ଗରମ ଅଛେ, ପୁରା ମସ୍ତ ଅଛେ, ପୁରା ଗରମ ଗରମ। ଠିକ୍ ଅଛେ, ମୁଇଁ ଖାଇକରି ଦେଖୁଛେଁ କେନ୍ତା ଲାଗୁଛେ କହୁଛେଁ। ଏ ବହୁତ ଗରମ ଲାଗୁଛେ ଦାଦା। ଓ ମାଇ ଗଡ୍, ବହୁତ ଟେଷ୍ଟି। ଦେଖ ଭିତରେ କାଣା ଅଛେ ଦେଖ। ଦେଖ ଫ୍ରେଣ୍ଡସ୍, ଦେଖ ଭିତରେ ମସଲା ଇଟା ଭରା ହେଇଛେ, ମସଲା। ଇଟାକେ କହେସନ୍ ମିନି କଚୋଡ଼ି। ଏ ଦେଖ, ପୁରା ଗୁଟେ ପରାଟ ମୋର୍ ପାଖେ ରଖା ହେଇଛେ। ମିନି କଚୋଡ଼ି। ତ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ କେନ୍ତା ଲାଗୁଛେ, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍।